ମାନେ ଦେଖି ପାରୁଥିବେ ଆଜ୍ଞା, ଯେନ୍ ଚାଷୀର ଗୁଲଗୁଲା ଆଜକା ଆପଣଙ୍କର ସାମ୍ନାରେ ଆମେ ରଖୁଛୁଁ। ଭାଇମାନେ ବିଭିନ୍ନ ଜାଗାରେ କମେଣ୍ଟ କରସନ୍, ଚାଷୀ ବାବଦରେ ଦୁଇ ପଦ କହ ଦାଦା ବୋଲିକରି। ଯେ ମୁଇଁ ସିଧାସଳଖ ଆପଣମାନଙ୍କୁ ସୂଚେଇ ନେବାର୍କେ ଚାହୁଁଛେଁ, ମୁଇଁ ଯେତେବେଲକେ ଇଲେକ୍ଟ୍ରି ବିଲ୍, ବୋରିଂର ବିଲ୍ ଆନବାର୍କେ ଗଲି, ମୋର୍ ବାପା ଅଭିରାମ ପଣ୍ଡାର ଏରିୟର ବାବଦକୁ 36,000 ଟଙ୍କା ଡିମାଣ୍ଡ କଲେ ସହେଲା ଟାଟା ପାୱାରର ଏସଡିଓ ବାବୁ। ତ ସେହି ଜାଗାରେ ଧାର କରଜ ଆନିକରି 30,000 ଟଙ୍କା କରୁନ୍ ଆଜ୍ଞା, ଧାନ କାଟତେ କର୍ମି। ଜୟ ଶ୍ରୀରାମ। ଜାଗାରେ ସେ ମତେ ବୈପାଲିର ଘଟଣାରେ ଆପଣ ଆକ୍ରୋଶମୂଳକ ମନୋଭାବ ଦେଖେଇକରି ଏନ୍ତା କାମ କରୁଛନ୍ ବୋଲିକରି ମୋର୍ ଉପରେ ରାଗି ଯାଇକରି ଆଜ୍ଞା, 36,000 ଟଙ୍କାନୁ କମ୍ ହେଲେ ଆମେ କରି ନାଇଁ ପାରୁଁ ବୋଇଲେ, ଆର୍ ବିଭିନ୍ନ ପ୍ରକାର ଗ୍ରାଭିଟ ମେଣ୍ଟେନ କଲେ, ଯେନ୍ଟା କି ଆପଣମାନେ ଦେଖୁଛନ୍ ଯେ ପାଲ ଉଢ଼େଇ କରି ଇହାଦେ 70 ପ୍ୟାକେଟ ଧାନ ଆଜ୍ଞା, ବେପାରୀ 1600 ଟଙ୍କା ମାଗୁଛେ। ଯେ ଇ ଧାନ କାର୍ଡ ମୋର୍ ନାଇଁ ହେଇ ପାରବାର୍ ଲାଗି ବୋଲି ଆଜ୍ ଯେନ୍ ଧାନ ରହି ଯାଇଛେ, ଆର୍ ଯେନ୍ ଧାର କରଜ କରି କରି ସାର ଦୁକାନ ବାଲାକେ ଦେବାର ଅଛେ, ଔଷଧ ଦୁକାନ ବାଲାକେ ଦେବାର ଅଛେ, ପରିବାର ଚଲାବାର ଅଛେ, ଛୁଆ ମାନେ ବଢ଼ିଆ ହେଲା, ଛୁଆ ଯୁଡ଼େ ମୋର୍ ଅଛନ୍। ସେଇ ସାଙ୍ଗେ ସାଙ୍ଗେ କିରାନା ଦୁକାନର ସବୁ କଥାକେ ଦେଖବାର୍କେ ଗଲେ, ମୁଇଁ ଆଜକା ଆପଣମାନଙ୍କର ସାମ୍ନାରେ ଜବାବ ରଖୁଛେଁ, ଇ ସବୁ ଧାନ ଏସଡିଓଙ୍କର ଘରେ ଗଦାମି ଆଜ୍ଞା, ଏସଡିଓ ବାବୁଙ୍କର ଘରେ ଗଦାମି ଟାଟା ପାୱାରର। ଆର୍ ଯଦି ଧାନ ତ ଆର୍ ନାଇଁ ଯାଏ ଆଜ୍ଞା, 1600 ଟଙ୍କା ତ ଗୁଟେ ବ୍ୟକ୍ତି ଧାନ ମୋର୍ ମୂଳ ଭର କବି ନାଇଁ ବାହାରେ। ଇଥିର୍ ବାବଦରେ ଆପଣମାନଙ୍କୁ ସିଧାସଳଖ ମୁଇଁ କହି ନଉଛେଁ, ଚାଷୀ ଇଥିର୍ ଲାଗି ଇଚ୍ଛା ମୃତ୍ୟୁ ମାଗୁଛେ। ଆର୍ କାଏଲ୍ ଯଦି ମୋର୍ ଉପରେ କିଛି କାଣା ଘଟେ, ମୁଇଁ ମାନସିକ ସ୍ତରରେ ପୁରା ଚାପଗ୍ରସ୍ତ ଅବସ୍ଥାରେ ଅଛେଁ। ଯେନ୍ ମାନଙ୍କର ଲାଗ ବାଡ଼ି ମୁଇଁ ଆନିଛେଁ, ସେମାନେ ମତେ ମାଗି ବସଲେନ ଆଜ୍ଞା। 20-30 ପ୍ୟାକେଟ ହେନ୍ଥେଁ ଇଆଡୁ ସିଆଡୁ 1500-1600 ବିକି କରି ଯେନ୍ଟା ପାରିଛେଁ ଅଧା ଛୁଟିଛେଁ। ଆପଣମାନେ ଦେଖୁଥିବେ, ଇଟା ସିଧାସଳଖ 70 ପ୍ୟାକେଟ ଧାନ ବାହାରେ ଇଟା ଉଢ଼େଇ କରି ପକେଇଛେଁ ଆଜ୍ଞା। ଯେ ପାଏନ୍ ତୁ ବି ଭିଜି କରି ଇଟା ମାନେ ଅଧା ଗଜା ବି ଦେଇ ନେଇଛେ। ଗୁଟେ ଘରଟାକେ ରଖବାର୍ କେ ନଉଛେଁ ଆଜ୍ଞା, ଇଟା ଏସଡିଓ ବାବୁଙ୍କର ଘରକେ ନେମି। ଆର୍ ମୋର୍ ଯଦି ମାନସିକ ସ୍ଥିତି ଯେନ୍ ପ୍ରକାର ଖରାପ ଅଛେ, କେତେବେଲେ କେନ୍ ଷ୍ଟେପ୍ ନେଇ ପାରମି ମୋର୍ ଉପରେ ମୁଇଁ କହି ନାଇଁ ପାରେ ଆଜ୍ଞା। କିନ୍ତୁ ଏଇ ଧାନଟା ସହେଲା ଏସଡିଓ ଟାଟା ପାୱାରର ରଖବେ, ଆର୍ ଯେନ୍ଟା ହେବା ଛୁଟବେ। ଚାଷୀକେ ଏଇ ପ୍ରକାରର ହଇରାଣ କରାଯାଉଛେ। ମୁଇଁ ପ୍ରତାରିତ ଆଜ୍ଞା, ମୁଇଁ ପ୍ରତାରିତ ଚାଷୀ ଗୁଟେ ହିସାବେ ମୁଇଁ କହୁଛେଁ ଯେ କାହାରିର୍ ଉପରେ ଇ ଘଟଣା ଦୁର୍ଘଟଣାଟେ ଏସଡିଓ ବାବୁ ଟାଟା ପାୱାରର ଏନ୍ତା ନାଇଁ କରୁନ୍, ଯଦ୍ୱାରା କି ଚାଷୀ ଇ ଅବସ୍ଥା ହଉଛେ ଆଜ୍ଞା। ଆର୍ ଆପଣ କହେଲେ କହି ଜାନସନ୍ ବୋଲିକରି ଲୋକକୁ ଭ୍ରମିତ କରୁଛନ୍ ବୋଲିକରି ଯେନ୍ ବାତାବରଣଟେ କ୍ରିଏଟ କରୁଛନ୍, ଇଟା ଚାଷୀ ସମାଜ ଲାଗି, ଗଣତନ୍ତ୍ର ଲାଗି ଆର୍ ଆପଣଙ୍କର ଚାକରି ଲାଗି ବି କେଭେ ଶୁଭଙ୍କର ବାର୍ତ୍ତାଟେ ନାଇଁ ଆସିପାରେ। ଇ ଚାଷୀର ଗୁଲଗୁଲା ପଡ଼ବା ଆପଣଙ୍କର ଉପରେ ଆଜ୍ଞା, ଇଟା ପଏଣ୍ଟ କରିଥନ୍। ଆର୍ ଯେନ୍ ଭାଇମାନେ ଦେଖୁଛନ୍, ଯେନ୍ ଚାଷୀ ଆଜ୍ଞା ମାନେ ଦେଖୁଛନ୍, ମୋର୍ ନବଯୁବକ ଭାଇ ବହେନ ମାନେ, ମୋର୍ ବଡ଼ ବଡ଼ଖା ମେନ୍ତା ଲୋକ, ମୋର୍ ମା ମାଉସୀ ମାନେ ଦେଖୁଛନ୍, ଆମେ ବି ଚାଷୀ ଘରର ଛୁଆ ହୁଁ। ଆର୍ ଆଜକା ଏସଡିଓ ବାବୁଙ୍କର, ଟାଟା ପାୱାରର ସହେଲାର ଏସଡିଓଙ୍କର ଲାଗି ଧାନ କାର୍ଡ ନାଇଁ ହେଇପାରିଲା ମୋର୍ ଆଜ୍ଞା। 30,000 ଟଙ୍କା ନଉନ୍ ବୋଲି ଘାଲୁଟି ବାଲୁଟି ହେଇଛେ, ଗୋଡ଼ ଧୋଇଛେ ଆଜ୍ଞା। 30,000 ତ ନାଇଁ ହଏ ବୋଲି ଆର୍ ଆକ୍ରୋଶମୂଳକ ମନୋଭାବ ରଖିକରି ମୋର୍ ଧାନ କାର୍ଡ ନାଇଁ ହେଇପାରିଲା, ଯଦ୍ୱାରା କି ଲୋକକୁ ପାଏନ୍ କାଞ୍ଜ ମାଗିକରି ଚାଷ ବାଡ଼ି କରିଥିଲି ଆଜ୍ଞା। ମୁଇଁ ପାଏନ୍ କାଞ୍ଜ ମାଗିକରି ଚାଷ ବାଡ଼ି କରିଥିଲି। ସେ କହୁଛନ୍ ଇଲିଗାଲ କନେକ୍ସନ ନେଇଛନ୍ ବୋଲୁଛନ୍। ଲିଗାଲି କରେଇ ଗଲେ ଆପଣ 50,000, 40,000ର ଡିମାଣ୍ଡ କରବେ, ଗୁଟେ ଚାଷୀଟେ କେନୁ ପାଏବା ଆଜ୍ଞା? ଆମେ କ୍ଷୁଦ୍ର ଚାଷୀ ହଉ, 2-2.5 ଏକର ଚାଷ କରୁଛୁ, କେନୁ ପାଏମୁ ହେତେଟେ ପଇସା ଆପଣଙ୍କୁ ଦେମୁ? ମୁଇଁ ସେଇ ଜାଗାରେ ଅଫିସରେ ଗୁଟେ କଥା କହିଲି ବି, ଆପଣଙ୍କର କଥିତ ହିସାବେ ଯେନ୍ଟା ବୋଲୁଛନ୍ ବି ଦେମି ଆଜ୍ଞା, ଗୁଟେ ଅଣ୍ଡରଟେକିଂଟେ ବି ଲେଖିନେମି, ମତେ ଦୁଇ ଫେଜ୍ରେ କରୁନ୍, ଆପଣ ଫାର୍ଷ୍ଟ ଫେଜ୍ରେ 30,000 ଟଙ୍କା ନଉନ୍ ବୋଲିକରି ବି ମୁଇଁ କହିଲି, ଯେନ୍ 30,000କେ ମୁଇଁ ଧାର କରଜ କରି କରି ଆନିଥିଲି। ଆର୍ ଏସଡିଓ ବାବୁଙ୍କର ଲାଗି ଆଜକା ଇ ଅବସ୍ଥା ହେଇଗଲା। କାଲକେ ଯଦି ମୋର୍ ମାନସିକ ସ୍ଥିତି ବିଗିଡ଼ି ଯାଇକରି ମୋର୍ ପରିବାର ଉପରେ ଯେନ୍ ପ୍ରକାର ଆଁଚ୍ ଆଏବା କି ମୋର୍ ଉପରେ କାଲକେ ଯଦି ମୁଇଁ କୌଣସି ପ୍ରକାରର ଷ୍ଟେପଟେ ନେଇଯାଏ, ଇଥିର୍ ଲାଗି ସହେଲା ଏସଡିଓ ହିଁ ଦାୟୀଦାର ରହେବେ। ଆପଣମାନେ ଏ ଭିଡିଓରେ ଯେନ୍ମାନେ ବି ଦେଖୁଛନ୍, ପ୍ରବଳ ମାତ୍ରାରେ ସେୟାର କରୁନ୍। ଆର୍ ଆପଣମାନଙ୍କର ଆଶୀର୍ବାଦ ଘରର ଭାଇ ଦେଇ ପୁଅ ପୁତରାଟେ ବୋଲିକରି ମୋର୍ ଉପରେ ସଦା ସର୍ବଦା ରଖିଥିବେ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।